ଜୁହାର। ସ୍ୱାଗତ କରୁଛି ମୋ ରୋଷେଇ ଘରକୁ। ମୁଁ ଜ୍ୟୋତ୍ସ୍ନା। ଆଜି ବନେଇବାକୁ ଯାଉଛି ସୁଇଟ୍ ଆଉ ଅତି ସହଜରେ ବନେଇ ହେଉଥିବା ଗୋଟିଏ ମିଠା, ଫ୍ରୁଟ୍ ସିମେଇ କଷ୍ଟାର୍ଡ଼। ଏଟା ବନାବାକେ ଅତି ସହଜ ଆର୍ ଖାଇବାର୍ ଲାଗି ଏଟା ବହୁତ ବଢ଼ିଆ ଲାଗ୍ସି। ଛୁଆମାନେ ଏଟା ବହୁତ ଆଗ୍ରହର ସହିତ ଖାଇବେ, ବଡ଼ ଲୋକ୍ ବି ଖାଇବେ। ଏଟା ଛୁଆମାନଙ୍କର ଜନ୍ମଦିନରେ ବି ବନେଇ ପାରବେ। ଚାଲୁନ୍ ବନାମା ଆମେ ଫ୍ରୁଟ୍ କଷ୍ଟାର୍ଡ଼। ମୁଇଁ ଏଥିଲାଗି ସାମଗ୍ରୀ ନେଇଛେଁ। ଏଟା 2 କପ୍ ଗୁରସ୍, ଆଉ ଏଟା ଅଧା କପ୍ ଗୁରସ୍, ଏଟା କଷ୍ଟାର୍ଡ଼ ଘୋଲବାର୍ ଲାଗି ରଖିଛେଁ। ଅଧା କପ୍ ଗୁରସ୍, ଅଧା କପ୍ ଚିନି, 2 ଚାମଚ କଷ୍ଟାର୍ଡ଼, ଏଟା ସିମିଆ ଅଧା କପ୍, ଆର୍ ମୁଇଁ ଫଲମୂଲ ରଖିଛେଁ, ଏଟା କଦଲୀ, ସେଓ, ଡାଲିମ୍। ଆପଣମାନେ ଦେଇପାରବେ, ଆମ୍ ଦେଇପାରବେ, ସପୁରୀ ପଣସ ଦେଇପାରବେ। ମନେ ତ ଯେହେତୁ ଏତେ ଇଟା ଫଲ୍ ଥିଲା ସେତେ ନେଇଛେଁ। ଆର୍ ଡ୍ରାଏ ଫ୍ରୁଟ୍ରେ ଇଟା ନେଇଛେଁ ବାଦାମ ଆର୍ କାଜୁ, ଆର୍ ଇଟା ଇଲାଇଚି ଗୁଣ୍ଡ। ଗୁରସ୍କେ ଫୁଟେଇ ଦେମା। ଗୁରସ୍କେ ଫୁଟେଇ ଦେମା। ଗୁରସ୍ ଫୁଟି ଆସ୍ଲା ଭିତରେ ଆମେ କଷ୍ଟାର୍ଡ଼କେ ଗୁଲମା। କଷ୍ଟାର୍ଡ଼କେ ଥଣ୍ଡା ଗୁରସ୍ରେ ଗୁଲୁଛେଁ, ଗରମ ଗୁରସ୍ରେ ଗୁଲବେନି, ଗରମ ଗୁରସ୍ରେ ଗୁଲଲେ ଢେଣା ହେଇଯିବା। ଯେକୌଣସି ଗ୍ରୋସରୀ ଠାନେ ଏନ୍ତା କଷ୍ଟାର୍ଡ଼ର ପାଉଡର ମିଲବା। ଏଟା ଭେନିଲା ଏସେନ୍ସ ଫ୍ଲେଭରର। ଚଲୋ ଆମେ ଷ୍ଟାର୍ଟ କର୍ମା। ଦେଖୁନ୍, ମୁଇଁ ଗୁରସ୍ ଫୁଟବାର୍ ଲାଗି ଛାଡ଼ି ଦେଇଥିଲି। ସେଥିରେ ଚିନି ଦେମା। ଚିନି ଦେଇ ସାରିଲା ପରେ ଆମେ ତାକେ ସିମିଆକେ ଦେମା। ସିମିଆକେ ସିଝବାର୍ ଲାଗି ଆମେ 2 ମିନିଟ୍ ଛାଡ଼ିଦେମା, ଗୁଡ଼େଇକରି ବସେଇଦେମା। ଦେଖୁନ୍, ପାଣି ଦେଖୁନ୍, ଗୁରସ୍ ଆଉ ସିମିଆ ପୁରା ଫୁଟି ଆସ୍ଲାନ। ତାପରେ ଆମେ ଗ୍ୟାସ୍ ଟିକେ କମ୍ କରିଦେମା, ଆର୍ ଟିକେ ଟିକେ କରି ଆମେ ଏ କଷ୍ଟାର୍ଡ଼ ଗୁଲାଟା ଦେମା। କଷ୍ଟାର୍ଡ଼ ଦେଲା ଭିତରେ ଘାଣ୍ଟୁଥିବେ, ନାଇଁ ହେଲେ ବସିଯିବା। ଏନ୍ତା ହେବା। ଏନ୍ତା ଥିକ୍ ହେଲା ତକ୍ ଘାଣ୍ଟିବେ। କଷ୍ଟାର୍ଡ଼ ଦେଖୁନ୍, ଏନ୍ତା ବହଲିଆ ହେବା। ବହଲିଆ ହେଲା ତକ୍ ଘାଣ୍ଟୁଥିବେ, ମଝିରେ ମଝିରେ ଘାଣ୍ଟୁଥିବେ, ନି ତଲି ଲାଗିଯିବା। କଷ୍ଟାର୍ଡ଼ ଦେଖୁନ୍ ରେଡ଼ି ହେଇଗଲା, ଆମେ ଗ୍ୟାସ୍କେ ବନ୍ଦ କରିଦେମା। ଏଟାକେ ଆମେ ଥଣ୍ଡା ହେବା ଲାଗି ରଖିଦେମା। ତାପରେ ଆମେ ତାକେ ଫ୍ରିଜ୍ ଭିତରେ ଭରିଦେମା। ଟିକେ ଥଣ୍ଡା ହେଲେ, ଏଟା ବହଲିଆ ହେଲେ, ତାପରେ ଆମେ ସବୁ ଫ୍ରୁଟ୍ ଦେମା। ଦେଖୁନ୍, ଅଧା ଘଣ୍ଟା ପରେ ମୁଇଁ କାଢ଼ି ଆନିଛେ ଫ୍ରିଜ୍ ନୁ, ଏଟା ବସି ଯାଇଛେ। ସେଥିନେ ଆମେ ସବୁ ଏଟା ସେଓ ଦଉଛେଁ, କଦଲୀ ଦଉଛେଁ, ଡାଲିମ୍ ମଞ୍ଜି ଦଉଛେଁ। ଆରୁ ଦଉଛୁଁ। ତାପରେ ସବୁ ସବୁ ଫଲ୍, ସବୁ ଫଲ୍ ଦେଇକରି, ଡ୍ରାଏ ଫ୍ରୁଟ୍ ସବୁ, କଦଲୀ, ସେଓ, ଡାଲିମ୍ ଦେଇକରି ଏଟା କରିଦେଇଛେଁ। ତାପରେ ଗୁଟେ ମୁଇଁ ଗିନା ଦୁଇଟାକେ କାଢ଼ି ଦଉଛେଁ। ଦେଖୁନ୍, କେନ୍ତା ବଢ଼ିଆ ହେଇଛେ। ଏଟା ସମସ୍ତଙ୍କୁ ଭଲ୍ ଲାଗ୍ବା, ବଡ଼ମାନଙ୍କୁ, ସାନମାନଙ୍କୁ, ସମସ୍ତଙ୍କୁ। ତାର୍ ଉପରେ ମୁଇଁ ଗାର୍ନିସିଂ କରିଦଉଛେଁ ଟିକେ ଡାଲିମ୍ ମଞ୍ଜି ଦେଇକରି। ଦେଖୁନ୍, ଦିଶୁଛେ। ଯଦି ମୋର୍ ଏଇ ସିମେଇ ଫୁଡ୍ କଷ୍ଟାର୍ଡ ଆପଣଙ୍କୁ ଯଦି ଭଲ୍ ଲାଗୁଥାଏ, ତାହେଲେ ଲାଇକ୍, କମେଣ୍ଟ, ସେୟାର ଆର୍ ସବସ୍କ୍ରାଇବ୍ କରବେ, ଆର୍ ପାଖରେ ଥିବା ବେଲ୍ ନୋଟିଫିକେସନ୍କେ ଦବେଇ ଦେବେ। ଧନ୍ୟବାଦ।